ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁନୁ ସୁମି ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ଏଇଟା ଚାହା ବସିଛେ, ସିଆଡ଼େ ବସେଇ ଦେଲାନ ଚକି। ଉଷା ନାନୀକେ ଅଟକେଇ ଦେଇଛେ, ଆଜି କାମ କରିଛେ କିନି, ତଥାପି ତାର ହାତ ଫୁଲିଛେ ତାହେଲେ ଆଜି ଆସିଛେ। ତୁଇ ଜାନବୁ, ମୁଇଁ ନି ଜାନବା। ଇଆଡ଼େ ବୋଲବୁ, ସେ ନା ଗାଁ ନା କହେଲେ କାନ ଜାନା ପଡ଼ବା। କିଏ ଗା? ହଁ, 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 ହଁ। ଓହୋ। ଇ ଫାଲେ ଟିକେ ଡକେ କଲେ ଯେ ରୀତି ସଜେଇ କରବାର୍ ଲାଗି। କାଁ ହେଲା, ପବନ ପୁବନା ଲାଗି କାଁ ଏନ୍ତା ହଉଥିଲା ବୋଧେ ନା? ଦେଖ, ଆଇ ତ ଭିତର ନି ଜଲବାର ହେନ୍ତେ। ଇ ଗ୍ୟାସ୍ ଗା। ବାପରେ, ଯେନ୍ତା ହେଇଛେ ବର୍ଷା, ଦେଖ ତ, ବର୍ଷା ଦେଖ ତ ବାବୁଆ। ଖରା ଟିକେ ହେଇଗଲା ଯେନ୍ତା, ଏଟା ଶୁଖେଇଦେଲି ସବୁଆଡ଼େ କପଡ଼ା ଲତା, ଆର୍ ଉପରକେ ଯାଉଛେଁ ଶୁଖାମି, ତାହେଲେ ବହୁତଟେ ଅଛେ। ଆର୍ ଓଲ୍, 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 ଓଲ୍ ତ ବାସ୍ନା ଦଉଛେ ନ, ଯାହା କଲେ ବି ବାବୁ ଯେତେ ଯେନ୍ତା କର। ଆଜି ବାହାରିଛନ୍ ଟିକେ ଭଗବାନ ସୂର୍ଯ୍ୟ ଦେବତା। ନି ହେଲେ କି ନି, ବାପରେ, ଦେଖବାର୍ ଲାଗି ନି ମିଲୁଥେ, ଆଜି ଟିକେ ଟିକେ ଦେଖା ଦଉଛନ୍। ନା ଏଥି। ଦେଖୁନ୍, ଆଜି ଟିକେ ଭଲ୍ ଲାଗଲା, ଟିକେ ସଫା ସୁତର ହେଇଛେ, ପୁରା ସଫା କରିଛେ। ଆଜି ଆର୍ ବର୍ଷା ହେବା ଲେଖେନ୍ ତ କହି ନି ହୁଏ ବୁଆ, କିଏ ସର୍ବଜ୍ଞ ନି ସେଇଟା ଯେ। ବାକି ବର୍ଷା ନି ହୁଏ ଲେଖେନ୍ ତ ଦିଶୁଛେ। ଆର୍ ବର୍ଷା ହେବା ଲେଖେନ୍ ନି ଲାଗବା। ବାକି କହି ନି ହୁଏ ବି, କେତେବେଲେ ଦଉଛେ ଅଛରେ ଅଛରେ କୁଟି ଯେ। ଇସ୍, କେତେ ଖୁସ୍ ଲାଗଲା ଆଜି। ଦେଖ ରେ ଝୁମି। ଯା ଉପରକେ ଯା ରେ ଝୁମି, ତୋରଟା ଶୁଖେଇ ଶୁଖା ଦେଇକିରି ପଲେଇ ଆଇବୁ। ହଏ, ମୋରଟା ମୁଇଁ ଉପରକେ ଯିବାର ଲାଗି ଡରି ମରୁଛେ, ଜଗଲ ହେଇଛେ କି ନି? ଆର୍ ଆମ୍ ଗଛ୍ ଇଟା କାଟି ଦେଇକିରି ପକେଇ ଦେଇଛେଁ ନି ଫିକବାର୍ ତେ। ମୁଇଁ ତତେ ସବୁ ଦେଖିଦେବୁ ଯା ରେ, ତତେ ଅଧିକା ଥିବା ବୋଲବୁ ବୋଲେ ମୁଇଁ କେନ୍ତା ଜାନମି? ଅଧିକା ନି, ହେଟା କି ହିସାବ କରିଥିଲୁ ନ? 3000କେ ମିଶାଲୁ, ଆମେ ରାହୁଲ ପଠେଇ ଦେଇଛେ, ଫୋନ କର, ଫୋନ କର ଯେନ୍ ବଏଲା। ନି ବୁଝଲୁ? ନାଇଁ, ରାହୁଲ ତାର ଆଗରୁ ଦେଇଛେ, ତାର ପଛେ, ଆଉ ପଛେ ଦେଲା ରୀତା। 850 ନା? ହଁ। ରୀତା ନାନୀ ତାଙ୍କର ଡ୍ରେସ୍ ମାନ 2500। ହଁ, ଦେଖ ବୁଝା, ତୁଇ ଲେଖିଛୁ ପରେ। ହଁ। ବାକି ମୋର ପୁରା ସୁରୁଛେ 6000 କି ନି, ତାର ଆଗରୁ ପଡ଼ିଥିଲା। ମୁଇଁ ହେତ୍କି ପୁରା କନଫର୍ମ ଅଛେ। ଇମାନଙ୍କର ଆଗରୁ। ଇ ପଛେ ଯେନ୍ ଦେଲେ। ଭାତ ଖାଇଦେବା ନା, ଭାତ ଖାଇଦେବା। ହଁ। ଟିଫିନ ନା ଖାଇବ ରେ ବୁଆ। ଫାଲେ ଖାଇଦେଇଥିଲି। ଏଇ ତିହରା ସେଟା କାଣା ଗୋଟେ ଅଛି ରେ, ତେଲରେ, ଏଇଟା ପକୋଡ଼ି ଯେନ୍ ଛାଣିଥିଲୁ ଓଟା। ଆଉ ଭାଇ, ଭାତ ଟିକେ ଖୁଆଇଦେବ ଗୋ, ପନିର ଭାଜି ଦେସି ଆରୁ। ସିଙ୍ଗଡ଼ା ନା ମିଲେ ଏଛେନ୍ ଆରୁ। ଏତ୍କି ବେଲେ ମିଲସି କାଁ ଗଧ ଛୁଆ? ଦେଖ, ଦେଖ। ମୋର। ସେ ଖାଇବା ଲାଗି କେନ୍ତା ହେଇଗଲା ଦେଖିକି ସେ ପନିର ଗୁଡ଼ାକ। ବାପରେ ବାପରେ। ତାର ବେଟା ଭାତ ଖୁଆଇ ଦେଇଯିବି। ସେ ମୁନଗା ଶାଗ ତ ଜହ କରିକେ ପୋଛି କାଁ କରିବୁ ବୋଲେ ତ। ଇ ଫାଲ୍ କାଣା ଆଜି ତ ଭଲ୍ ନି ଜଲୁଛେ, ବୋଲେ ସେ ଆଡ଼େ ହେଥିର୍ ଲାଗି ରାନ୍ଧି ଦେଲାନ। ଆରୁ ଏହେଦେ ଇଟା ପନିର ରାନ୍ଧି ନି ସାରବାର୍ ତେ। ମସଲା କଷିଦେଲା, ପାତଲଘଣ୍ଟା ଦେଇଦେଲା, ଆର୍ ଶାଗ୍ ଟିକେ ଫେର୍ ରାନ୍ଧବାର୍ ଅଛେ ତେ। ମୁଇଁ ଯାଉଛେଁ ବାଇଗଣ ଟିକେ କାଟ୍ମି ଆରୁ ଆମେ ତ ମୂଲା, କେଁ ଶାଗ୍ ରେ, ମୁନଗା ଶାଗ୍ ରେ ଦେସି ଏକା ମୁଇଁ ବାଇଗଣ, ବଡ଼ି, ଉଇଲ୍। ବୋଇଲେ ମୁଇଁ ଯାଉଛେଁ ତାହାକେ ଟିକେ ସିଝେଇ ଦେମି ଆର୍ ତାର୍ ପରେ ରାନ୍ଧମି। ଆମର୍ ଇଆଡ଼େ କାଁ କରୁଛେ, ବହୁତ ସ୍ଲୋ ଜଲୁଛେ ସେ ବର୍ଷା ହେଲା ଦିନୁ, ବୋଇଲେ କି ନି, ଇତି ରାନ୍ଧି ଦେଲାନ। ଦେଖୁନ୍ ସିଆଡ଼େ ଆଲୁ ବି ସିଝେଇ ସୁଝା କରି ସବୁ ରଖିଦେଇଛେ। ଆର୍ ଇ ବର୍ଷା ଦିନ ଲାଗି କେନ୍ତା ଦିଶୁଛେ ଦେଖୁନ୍ ଜାଗାଟା। ଆର୍ ଯେତେ ସଫା ସୁତର କଲେ ବି କି ନି, ହଁ, କିଏ ବିଶ୍ୱାସ ନି କରନ୍ କେନ, ବାକି ବହୁତ ସଫା ସୁତର କରି କରି ବି ଏନ୍ତା ହେଇଯାଉଛେ ଏଇଟା। ସାବୁନ ନି ନ? ହଁ, ଯାଉଛେଁ, ଯାଉଛେଁ। ପୁଇଲକେ ଏଟା ଭାଜି ଦେଲିନ, ଆର୍ ବଡ଼ିକେ ଚୁରି ଦଉଛେଁ। ଆର୍ ଛୋଟ ଛୋଟ ଖଣ୍ଡ କରିକି ଥରେକେ ଦେଇଦେମି ନ। ଆର୍ ଆଜି କିଛି ନି, ବାଇଗନ୍ ବୁଗନା ଦେମି କାଁ ବୋଲୁଥିଲି ଯେ, ବାଇଗନ୍ ନି ଦେନ ବୋଲଛନ୍, କିଏ ନି ବୋଲଛନ୍। ବେଲେ ଦେଖୁନ୍, ମୁଇଁ ବଡ଼ିକେ ଚୁରି ଦେଲି, ଆର୍ ଦେଇଦେଲି, ଆର୍ ଥରେକେ ହେଇଯିବା ନାଇଁ ସା। କାଣା? ନାଇଁ, ଦେଖୁନ୍, ପୁରା ବଢ଼ିଆ ହେଇଗଲା। ଆର୍ ଏଇଟା ଗଛର ମିର୍ଚା ତୁଲି ଆନିଛେଁ, ସାତଟା କି ଆଠଟା, ଆର୍ ଗୋଲ ଗୋଲଟା କିନି। ରେନବୋ ହେବା ଆଜି। ଆଜି ରେନବୋ। ଏଇଟା ଶାଗକେ ମୁଇଁ ଧୁଇକିରି କିନି ରଖିଦେଲି, ତାରପରେ ଦେଇଦେମି। ଫେର୍ ବର୍ଷା ହେଲା ରେ। ବାପରେ, ସାଙ୍ଗେ ସାଙ୍ଗେ ଖରା ହେଇଯାଉଛି, ସାଙ୍ଗେ ସାଙ୍ଗେ ବର୍ଷା ହେଇଯାଉଛି। ହଁ, ଶାଢ଼ୀ ବି ସାଙ୍ଗେ ସାଙ୍ଗେ ଭିଜିଗଲା, ଦେଖୁଛୁ? 2 ମିନିଟ୍ରେ ହେଇଗଲା, କାଁ କରିପାରବୁ? କିଏ ଦୌଡୁଥିବା ହେନ୍ତା କରି ହେଲେ ରେ, ବାକି ଏନ୍ତା କରି ତ ଛାଡ଼ବାରେ କେନ୍ତା କରି ନି ଯାବା। ଥାଉ ନ, ଉପରଟା ଉପରେ ପଡ଼ିଥାଉ ନ। ଏଟା ହେଇଗଲା, ତାର ଭାଜି ଦେଲାନ, ଛାନି ଦେଲାନ, ପୋଟଲ ଆର୍ କଦଲୀ କରି।